କି ଯେତେବେଲେ ୟୁଟ୍ୟୁବ କି ଫେସବୁକ ଖୋଲେ, ମୋର୍ ଫିଡ୍ ରେ ଘାଏ ନିକେ ଘାଏ ମୋର୍ ଇ ବିସ୍କଫ ଚିଜ୍ କେକ୍ ସିଓର ଆସୁଥିଲା। ତ ଦେଖି ଦେଖି ମତେ ବି ବହୁତ ଇଚ୍ଛା ହେଇଥିଲା ନ ଯେ ମୁଇଁ ବି ଘାଏ ଇଟାକେ ବନାତି କେଁ ବୋଲି। ବାକି ଦେଖବାର୍ ଲାଗି ଯେନ୍ତା ମହଙ୍ଗିଆ ଦିଶୁଥିଲା ଯେ ଇତାର ସାମାନ ମାନେ ମତେ ମିଲବା କି ନି ବୋଲି ମତେ ଚିନ୍ତା ଲାଗିଥିଲା ନ। ତ ମୁଇଁ ଖୋଜି ଦେଖିନି ଯେ ମତେ ଭାଗ୍ୟକେ ସବୁ ସାମାନ ମିଲି ବି ଗଲା। ତ ଆସ, ଆଜି ବନାମା ବିସ୍କଫ ଚିଜ୍ କେକ୍। ତ ସେଥିର ଲାଗି ମୁଇଁ ଇନ ଲୋଟସ୍ ବିସ୍କଫ ବିସ୍କୁଟ ନେଇଛେଁ। ତମେ ଚାହେଲେ କେନ୍ସି ବି ଡାଇଜେଷ୍ଟିଭ ବିସ୍କୁଟ ନେଇ ପାରବ। ସେଟାକେ ପହଲା ଏନ୍ତା ଗୁଣ୍ଡ କରି ଦେଇକରି ସେଥିରେ ବଟର ଟିକେ ଦେଇକରି ତାକେ ଭଲସେ ଗୁଟେ କେକ୍ ଟିନ୍ ରେ ହଉ କି ଗିନାରେ ହଉ କି ଖୁରି ବି ନେଇ ପାରବ, ସେଥିରେ ଭଲସେ ପହଲା ସେଟ୍ କରିଦବ ଆର୍ 15 ମିନିଟ ଲାଗି ଫ୍ରିଜ ରେ ସେଟ୍ ହେବାର୍ ଲାଗି ଛାଡିଦବ। ଆର୍ ଇଆଡେ ମୁଇଁ ଅଧା ଲିଟର ଗୁରସ୍‌କେ ଛିଡେଇ ଦେଲି ଆର୍ ସେଟାକେ ପନିର ବନେଇଛେଁ ଚିଜ୍ ବନାବାର୍ ଲାଗି। ଆଉ ସେଥିରେ ଅମୁଲର ଫ୍ରେଶ କ୍ରିମ, ଚିନି ଆର୍ ଏଇଟା ଭେନିଲା ଏସେନ୍ସ ଟିକେ ଦଉଛେଁ, ଯେନ୍ଟା କି ପୁରା ଅପସନାଲ, ଥିଲେ ଦେବ ନାହେଲେ ନାଇଁ। ତାପରେ ଇ ସବୁକେ ଗ୍ରାଇଣ୍ଡିଙ୍ଗ କରି କରି ମୁଇଁ ସେ ସେଟ୍ ହେଇଥିଲା ବିସ୍କୁଟ ଉପରେ ଦେଇଦେନି ଆର୍ ଫେର୍ ଘାଏ 2-3 ଘଣ୍ଟା ସେଟ୍ ହେବାର୍ ଲାଗି ଫ୍ରିଜ ରେ ଛାଡିଦେଲି। ଆର୍ ଇଟା ମୁଇଁ ଡାର୍କ ଚକୋଲେଟ କେ ମେଲ୍ଟ କରି କରି ସେଥିରେ ଅମୁଲ କ୍ରିମ ଆଉ ଗୁରସ୍ ଟିକେ ଦେଇକରି ଭଲସେ ଫେଟି ଦେଇଛେଁ। 2-3 ଘଣ୍ଟା ପରେ ଦେଖଲି ଯେ ଏଇଟା ବହୁତ ବଢିଆ ସେ ସେଟ୍ ହେଇଯାଇଥିଲା ନ। ଆର୍ ତାର ପରେ ଇଟାକେ ଯେନ୍ ମେଲ୍ଟ କରିଥିଲି ଚକୋଲେଟ କେ ଭଲସେ ତାର ଉପରେ ଦେଇକରି ସ୍ପ୍ରେଡ କରିଦେନି। ଆର୍ ଫେର୍ ଏଟାକେ 4ରୁ 5 ଘଣ୍ଟା ଲାଗି ଫ୍ରିଜ ରେ ସେଟ୍ ହେବାର୍ ଲାଗି ଛାଡିଦେଲି। ଆଉ ତାପରେ ଦେଖଲି ଯେ ବହୁତ ଭଲସେ ସେଟ୍ ହେଇଯାଇଥିଲା ନ। ଆର୍ ଇଟା ମୁଇଁ ଟିକେ ବିସ୍କୁଟ ଗୁଣ୍ଡ ଅଗଲି ଯାଇଥିଲା ତ ବେଲେ ଟିକେ ସଜେଇ ଦଉଛେ, ତମେ ନି ସଜାଲେ ବି ଚଲବା। ଟେଷ୍ଟ କରି ଦେଖନି ଯେ ତ ବଢିଆ ଲାଗୁଥିଲା, ତମେ ବି ଘାଏ ବନେଇ ଦେଖବ ତ।